ବାବୁ ବୋଲିଥିଲେ, ମୋର୍ ଗୁଟେ ଟୁକେଲ୍ ତାର୍ ନାଁ ସଚଲା ବୋଲିଥିଲେ। ନନି, ହଁ। ହେ ଟୁକଲିର୍ କଥା ଫେର୍ ପଚରାମି। ହେ ଟୁକଲିଟାର୍ କାଣା ଅଛେ? ତମେ ପରେ ତ୍ରିନାଥ କୃଷ୍ଣ, ହେ ଟୁକଲିଟା ଅଛେ କି ନାଇଁ ଅଛେ ଯେ ଇହା ଛିନି ଜଣା ପଡ଼ିଯିବା। ନନି, ହଁ। ହେ ଟୁକଲିର୍ କଥା ଫେର୍ ପଚରାମି। ଠିକ୍ ଅଛେ, ଆସେ। ହେ ରାଧିକା ବୋଲନ୍ତି ଦେବ ମୁରାରୀ, ଆର ଅଷ୍ଟପଟ ବଂଶୀ ତୁମର ନାରୀ ଯେ, ଆଠଟା ନାରୀ ମଧ୍ୟରୁ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? ଆଗୋ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? କହ ମତେ ପୁରାଣରୁ ମହାମେରୁ, ଯଦି ସେବିଅଛୁ ଗୁରୁ। ଯଦି ସେବିଅଛୁ ଗୁରୁ ମହାମେରୁ, ଯଦି ସେବିଅଛୁ ଗୁରୁ। ନନି ଲୋ। ହଁ ଲୋ। ବାବୁଟା ଆଠଟା ରାନୀ। ହେ। ଆଠଟା ରାନୀ ଭିତରୁ, ହଁ, କେନ୍ ରାନୀ ସଚଲାକେ ଜନମ କରିଥିଲା ଯେ ସେ ରାନୀର୍ ନାଁ କହିଦେବେ। ହେ। ଆର୍ ଇଟା କେନ୍ ପୁରାଣରେ ଅଛେ କହିଦେବେ। ହଁ। ପତ୍ରେଇ ଆସ ତ। ଇଟା ପରେ ତ୍ରିନାଥ କୃଷ୍ଣ। ହେ। ଇହା ଛିନି ଜଣା ପଡ଼ିଯିବା କେନ୍ତା କୃଷ୍ଣ। ନାଇଁ, ନାଇଁ। ରାନୀ ନ ବୋଇଲେ ଟୁକେଲ ଛୁଆ। ଆରେ, ରାଣୀ ବାଣୀ। ହେ, ଗଜା ବୈଶ୍ୟା। ମତେ ରାଣୀ ବାଣୀ ନାଇଁ ବୋଲବୁ। ଆଠଟା ଭିତରେ ଯେ ବି ହେତା ଜନମ କରିଥିବା। ବେଶ। ହାଁ? ସେଟା ନାଁ କହେଲେ ଜାଗୁ। ୱାଗୋ। ସଖା, ତ ମାଇଁ ଘରେ ବୋଲଛନ୍, ତୁମେ ପରେ ସେ ତ୍ରିନାଥ କୃଷ୍ଣ ବୋଲ, ତୁମେ ବି ତ ସେ ସମ୍ପୂର୍ଣ୍ଣ ନା। ହଁ। ତୁମେ ପରେ ସେ ୱାସ ବେଙ୍ଗର ସେଟା ପାଇଛ ଗୋ। ହଏ ଗୋ। ଏଥର ଦଣ୍ଡ ଜ୍ୟୋତି ଆୱାର୍ଡ ପାଇଛନ୍ ଏଥର। ହଁ। ଆଜ୍ ଜଣା ପଡ଼ବା ଯେ। ଆଜି ନାଇଁ ଜଣା ପଡ଼ବା କେନ୍ତା ସମ୍ପୂର୍ଣ୍ଣ ନାଗ। ଜଣା ପଡ଼ବା ଯେ। କି ଡେଣୁ ଯେ। ଶୁନୁଥ ହେନ୍ତା ହେଲେ। ନାଗ ଡେଣୁ କେତେବେଲେ ନାଇଁ ହଏ। ଶୁନୁଥ। ଶୁଭୁଛେ, କହ। ଆଗ ଜାମ୍ବବନ୍ତର ସୁତା ସେ ଜାମ୍ବବତୀ, ତା ଗର୍ଭୁ ଜନ୍ମିଲା ଏକ ଦୁହିତୀ। ଆଗ ଜାମ୍ବବନ୍ତର ସୁତା ସେ ଜାମ୍ବବତୀ, ତା ଗର୍ଭୁ ଜନ୍ମିଲା ଏକ ଦୁହିତୀ। ଆଗ ସଚଲା ବୋଲି ତାର ନାମ, ଆର ବନ ପର୍ବ ଠାରେ ଗୋ ପ୍ରମାଣ ରହିଛି। ଅଏଁଠୁ କଲେ ରଚନ ପ୍ରାଣଧନ, ମହାଭାରତ ପ୍ରମାଣ। ଜାମ୍ବବନ୍ତର ସୁତା ଜାମ୍ବବତୀ, ଜାମ୍ବବତୀଙ୍କର ଗର୍ଭରୁ ସଚଲା ଜନ୍ମ ହୋଇଛି। ମହାଭାରତ ଗ୍ରନ୍ଥ ବନ ପର୍ବରେ ଲେଖା ହୋଇଛି। ବେଶ, ବେଶ। ହେଲା କି ନି ବୋଲ? ଇହାଦେ ହେଲା। ଏ ନାଲୋ ବହୁ। ୱା, ୱା। ଇହାଦେ ହେଲା କି ନି ବୋଲଛ? ହେଲା ନା ବୋଲେ ଘରକେ ଯା ବୋଲା। ହେଲା ନା ବୋଲେ ଘରକେ ଯା। କାଁ ବୋଇଲ? ଘରକେ ଯା। ଆର୍ ଥରେ। ଘରକେ ଯା। ଆର୍ ଘରକେ ଯିମୁ? ଆମେ ମାମୁଁ ମଲା ବୋଲେ ଆଇଛୁ, ତମର ଯଦି ଦହି ମହି ଟିକେ ଦେବ। କାଁ ଯିର ମାମୁଁ? ଚାଟମୁ।